ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ କଥା ନେଇକରି, କିଛି ନୂଆ ଖବର ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ନେଇକରି ଆଏସି, ଯେନ୍ଟା ଆପଣମାନେ ଜାନବା ନିହାତି ଜରୁରୀ। ଆଉ ଯେନ୍ ସବୁ ଖବର ମୁଖ୍ୟ ଧାରାର ମିଡ଼ିଆନୁ ଲୁଚିକରି ରହିଯିସି, ସେ ସବୁ ଖବର ମୁଇଁ ଆପଣମାନଙ୍କର ଲାଗି ନେଇକରି ଆଏସି। ଦର୍ଶକ ବନ୍ଧୁ, ଆଜ୍ ଗୁଟେ ଫେର୍ ହେନ୍ତା ଖବର ଆପଣମାନଙ୍କର ଲାଗି ନେଇକରି ଆଇଛେଁ, ଯେନ୍ଟା ଆମର୍ ସହ ମାନେ ସାମଞ୍ଜସ୍ୟ ରହିଛେ, ଆମର୍ ଉପରେ ତାର୍ ପ୍ରଭାବ ପଡ଼୍ସି। ଆପଣମାନେ ଜାଣିଛନ୍ ଯେ ଆମର୍ ଜିଲ୍ଲାଟା ଗୁଟେ ଆଦିବାସୀ ମାନେ ବହୁଳ ଜିଲ୍ଲା ଏ, ଯେନ୍ଟା କି ଟ୍ରାଇବାଲ ଡିଷ୍ଟ୍ରିକ୍ଟ, ଆପଣମାନେ ଜାଣିଛନ୍ ନିଶ୍ଚିତ ଭାବରେ। ଆଉ ସୁନ୍ଦରଗଡ଼ ସେଥିର୍ଲାଗି ଗୁଟେ ପ୍ରକାର ସୁରକ୍ଷିତ ବି ଅଛେ, ନି ହେଲେ କେତେ ମାନେ ଜମି ଜୁମା ସବୁ ବାହାରିଆ କମ୍ପାନୀ ଆସିକିରି ନେଇଯିତେ, ସେଟା ତ ଆପଣମାନେ ନିଶ୍ଚିତ ଭାବରେ ବୁଝି ପାରୁଥିବେ। କିନ୍ତୁ ଆଦିବାସୀ ଜିଲ୍ଲାରେ ଆଦିବାସୀ ମାନକେ ତାଙ୍କର ହକ୍ ମିଲୁଛେ କାଁ? ଆଦିବାସୀ ମାନେ ଯେନ୍ ପ୍ରକାର ସୁବିଧା ସୁଯୋଗ ପାଇବାର କଥା ପାଇ ପାରୁଛନ୍ କାଁ? କି ଆଦିବାସୀ ମାନଙ୍କର ନାଁରେ ଯେତ୍କି ପଇସା ଆଉଛେ ତାର୍, ସେ ହିସାବରେ ମାନେ ସେମାନେ ଲାଭ ପାଇ ପାରୁଛନ୍ କାଁ? ୟା ଯେନ୍ ପଇସା ସରକାର ପଠଉଛନ୍, କେନ୍ଦ୍ର ସରକାର ହଉ କି ରାଜ୍ୟ ସରକାର ହଉ, ସେଟା ମାନେ ଉପରେ ହିଁ ରହିଯାଉଛେ, ଆଉ ଯେନ୍ ବେନିଫିସିଆରୀ ଯିଏ ତାଙ୍କର୍ ନେ ପହଞ୍ଚୁଛେ କାଁ? ହେନ୍ତା ଗୁଟେ ମୁଇଁ ଆଜ୍ ଖବର ଆପଣମାନଙ୍କର ଲାଗି ନେଇକରି ଆଇଛେଁ ଦର୍ଶକ ବନ୍ଧୁ। ସେ ଖବରଟା ଆପଣମାନେ ଦେଖବାର ପୂର୍ବରୁ ଇ ଭିଡ଼ିଓଟାକେ ଦେଖୁନ୍। ସେଇଟା, ସେଇ ଛୋଟଟା। ହଁ? ମୁଁ ସେଇଟା ବନେଇବା ପାଇଁ ଚାହୁଁଛି। ଆଜ୍ଞା, ଇ ଭିଡ଼ିଓଟା ଦେଖଲେ ତ, ଇ ଭିଡ଼ିଓଟା ହଉଛେ ଅନ୍ୱେଷା ହଷ୍ଟେଲ, ଯେନ୍ଟା ଆପଣମାନେ ଦେଖିପାରଲେ। ଇ ହଷ୍ଟେଲ ଯେନ୍ଟା କି ଆଦିବାସୀ ଛୁଆମାନେ ରହୁଛନ୍, ପାଠ ପଢୁଛନ୍। ଆଉ ଦର୍ଶକ ବନ୍ଧୁ, ଇ ଯେନ୍ ହଷ୍ଟେଲ ସବୁ ଦେଖାଲି, ଦୁଇଟା ହଷ୍ଟେଲ, ଗୁଟେ ହଉଛେ ଆମର କିରେଇନେ ଗୁଟେ ହଷ୍ଟେଲ ଅଛେ, ଆଉ ଗୁଟେ ଇ ଯେନ୍ ଆମର ସ୍ପୋର୍ଟସ କମ୍ପ୍ଲେକ୍ସ ଅଛେ ଭବାନୀପୁର, ସେନେ ଗୁଟେ ହଷ୍ଟେଲ ଅଛେ। ଆଉ ସେ ହଷ୍ଟେଲ ଥି ମାନେ ପ୍ରାୟ ମାନେ 800 ପିଲା ରହୁଛନ୍। ତାର୍ ସାଙ୍ଗେ ସାଙ୍ଗେ ଇନେ ଆଉ ଗୁଟେ କଥା କହେବି ଯେ ଅଲେକେରା ଥି ଆଉ ଗୁଟେ ହଷ୍ଟେଲ ଅଛେ, ସ୍କୁଲ ହଷ୍ଟେଲ, ସେନେ ପ୍ରାୟ 200-300 ପିଲା ରହୁଛନ୍। ସମୁଦାୟ ମାନେ 1000ନୁ ଉର୍ଦ୍ଧ୍ୱ ପିଲା ଇ ତିନିଟା ହଷ୍ଟେଲ ଥି ରହୁଛନ୍। ସେ ଯେନ୍ ଅଲେକେରା ହଷ୍ଟେଲ କହେଲି, ନିଶ୍ଚିତ ଭାବରେ ଇ ଅନ୍ୱେଷା ହଷ୍ଟେଲ ନୁହେଁ, କିନ୍ତୁ ସେଟା ଆପଣ ଜାନିକିରି ରଖିଥାଉନ୍, ସେ ତାର୍ ସାଙ୍ଗେ ସାମଞ୍ଜସ୍ୟ ଅଛେ ଇ ଖବର, ହେଥିର୍ଲାଗି କହୁଛେଁ। ଦର୍ଶକ ବନ୍ଧୁ, ଭାବୁନ୍, ଆଦିବାସୀ ମାନକର୍ ନାଁରେ କେନ୍ତା ଫଣ୍ଡ ଆଉଛେ ଆପଣମାନେ ଜାନୁଥିବେ। ଅନ୍ୱେଷା ହଷ୍ଟେଲ ଯେନ୍ କରାହେଇଛେ, ଇନେ ଯେନ୍ ଛୁଆମାନେ ବିଭିନ୍ନ ବିଦ୍ୟାଳୟରେ ପଢୁଛନ୍ ଆମର୍ ସୁନ୍ଦରଗଡ଼ରେ, ସେମାନେ ସେ ହଷ୍ଟେଲରେ ରହୁଛନ୍ ଆଉ ତାଙ୍କର୍ ରକ୍ଷଣାବେକ୍ଷଣ ସରକାର କରୁଛେ, ମାନେ ଖାଇ କାଜେ ଦଉଛେ, ରହି କାଜେ ଦଉଛେ, ପିନ୍ଧି କାଜେ ଦଉଛେ କହିକିରି ନିଶ୍ଚିତ ଭାବରେ ସମସ୍ତେ ଜାନୁଛନ୍, ଆଉ ମେ ବି ସେଟା କମ୍ ବେଶୀ ହଉଛେ। କିନ୍ତୁ ଦର୍ଶକ ବନ୍ଧୁ, ଭାବୁନ୍ ଯେ କେନ୍ତା ପରିଚାଳନା ହଉଛେ। ମାନେ ସରକାରୀ ନିୟମକେ ମାନେ କୁଠାରଘାତ କରିକିରି, ସରକାରୀ ନିୟମକେ ଅବମାନନା କରିକିରି, ସରକାରୀ ନିୟମକେ ସରକାରୀ ଅଧିକାରୀମାନେ ହିଁ ନି ମାନିକିରି କେନ୍ତା ହଷ୍ଟେଲ ପରିଚାଳନା କରୁଛନ୍। ଆପଣକେ ଯେନ୍ତା କହେଲି ଯେ ଅଲେକେରା ଯେନ୍ ସ୍କୁଲ ଅଛେ ହଷ୍ଟେଲ, ଆପଣଙ୍କର ଯେନ୍ କିରେଇରେ ହଷ୍ଟେଲ ଅଛେ, ଆଉ ଯେନ୍ ଆମର ସ୍ପୋର୍ଟସ ହଷ୍ଟେଲ, ଭବାନୀପୁର ସ୍ପୋର୍ଟସ କମ୍ପ୍ଲେକ୍ସ ପାଖେ ଯେନ୍ ହଷ୍ଟେଲ ଅଛେ, ଅନ୍ୱେଷା ହଷ୍ଟେଲ, ଇ ତିନଟା ହଷ୍ଟେଲ ଥି 1000 ନୁ ଉର୍ଦ୍ଧ୍ୱ ପିଲା ରହୁଛନ୍, କିନ୍ତୁ ତାର୍ ପରିଚାଳନା ଦାୟିତ୍ୱ ଜନେ ବୁଝୁଛନ୍। ସେଟା ଦର୍ଶକ ବନ୍ଧୁ ଭାବୁନ୍, କେନ୍ ପ୍ରକାର କଥା ହଉଛେ କହିକିରି ଚିନ୍ତା କରୁନ୍ ଯେ ଗୁଟେ ଲୋକ୍ 1000 ନୁ ଉର୍ଦ୍ଧ୍ୱ ଛୁଆର କଥା ବୁଝୁଛନ୍। ତାର୍ ପରେ ଇ ଯେନ୍ ନୀତି ନିୟମକେ କେନ୍ତା ଜଳାଞ୍ଜଳି ଦେଇଛନ୍ ଭାବୁନ୍। ଇ ଯେନ୍ ହଷ୍ଟେଲ ଗରା ଅଛେ, ସେଟା WEO ବୁଝବାର୍ କଥା, ଯେନ୍ତା ପ୍ରତି ବ୍ଲକରେ ଥିସନ୍ ୱେଲଫେୟାର ଏକ୍ସଟେନସନ୍ ଅଫିସର, ସେମାନେ ଇ ହଷ୍ଟେଲ ଦାୟିତ୍ୱରେ ଥିସନ୍। ହେଲେ ଯେନ୍ ବ୍ଲକରେ ଅଛେ, ସେ ବ୍ଲକର WEO ସେମାନେ ସେ ହଷ୍ଟେଲର କଥା ବୁଝସନ୍। କିନ୍ତୁ ଆମର୍ ଇନେ ଯେନ୍ ଦୁଇଟା ହଷ୍ଟେଲ ଅଛେ କି ମାନେ ଆପଣଙ୍କର କିରେଇ ନେ ଆଉ ସ୍ପୋର୍ଟସ ହଷ୍ଟେଲ ନେ ଯେନ୍ ଅନ୍ୱେଷା ହଷ୍ଟେଲ ଅଛେ, ସେ ତାର୍ ଦାୟିତ୍ୱ ବୁଝୁଛନ୍ ବଡ଼ଗାଁର WEO। ଭାବୁନ୍, କିଛି ଏଥିର୍ ଲଜିକ୍ ନିନ। ନିୟମ ହଉଛେ ଯେ ଯେନ୍ ବ୍ଲକରେ ହଷ୍ଟେଲ, ସେ ବ୍ଲକର ପରିଚାଳନା ଦାୟିତ୍ୱ ନେବେ ସେମାନେ, ସେନର୍ ବୁଝାବୁଝି କରବେ। ପରିଚାଳନା ଲାଗି ୱାର୍ଡେନ ଥିସନ୍ ଆଉ ଅନ୍ୟାନ୍ୟ ଲୋକ୍ ବି ଥିସନ୍, କିନ୍ତୁ ସରକାରୀ ହିସାବରେ WEO ମାନେ ବୁଝାବୁଝି କରବେ। କିନ୍ତୁ ଆମର୍ ସଦର ବ୍ଲକରେ ଇ ଦୁଇଟା ହଷ୍ଟେଲ ଅଛେ, ତାର୍ ବୁଝାବୁଝି କରୁଛନ୍ ବଡ଼ଗାଁ ବ୍ଲକର ମାନେ ଯେନ୍ WEO ଅଛନ୍। ଭାବୁନ୍, ନିୟମ ଯେନ୍ଟା ଏ, ନିୟମକେ ନିଜେ ହିଁ ସରକାରୀ ଅଧିକାରୀ ମାନକେ ମାନେ ଜନା ନିନ, ସେମାନେ ହିଁ ନି ମାନବାର୍। ଆମେ ଯେତେବେଲେ ତାର୍ ଉପରେ ପ୍ରଶ୍ନ କଲୁ ବେଲେ, ଅଧିକାରୀ କହେଲେ ଯେ ମାନେ, ପୂର୍ବତନ ଜିଲ୍ଲାପାଳ ଯେତେବେଲେ ଥିଲେ ନିଖିଲ ପବନ କଲ୍ୟାଣକେ ଆମେ ଜନେଇକିରି ଇଟା କରିଛୁଁ। ବେଲେ ଭାବୁନ୍, ସମସ୍ତେ ସୁନ୍ଦରଗଡ଼େ ଆସିକିରି ତାଙ୍କର ମନ ଇଚ୍ଛା କେନ୍ତା କାରବାର କରୁଛନ୍। ପରିଚାଳନା ଦାୟିତ୍ୱ ଯିଏ ତୁଲାବାର୍ କଥା ସେ ନି ତୁଲାବାର୍, ସେ ମାନେ ମନ ଇଚ୍ଛା ଲୋକମାନେ ତୁଲଉଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣ ଆଉ ମୁଇଁ ଯଦି ନିୟମ ନି ମାନମା, ସାମାନ୍ୟ ରାସ୍ତାରେ ଯଦି ହେଲମେଟ ପିନ୍ଧିକିରି ନି ଯିମା, ଆମର୍ ଉପରେ ଫାଇନ୍ ହଉଛେ ଯେନ୍ତା। କିନ୍ତୁ ନିୟମ ଅଛେ, ବଡ଼ ବଡ଼ ସରକାରୀ ଅଧିକାରୀ ମାନେ ସେଟାକେ ମାନେ ମାନବାର୍ ନି। ଚିନ୍ତା କରୁନ୍, କେନ୍ ପ୍ରକାର ଇନେ ଆମର୍ ସୁନ୍ଦରଗଡ଼େ ମନମୁଖୀ ଅଫିସର ଗରାର ଚାଲିଛେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କାଁ ଯେ ମୁଇଁ ଅନ୍ୱେଷା ହଷ୍ଟେଲ କଥା କହେଲି। ଦର୍ଶକ ବନ୍ଧୁ, କିଛି ଦିନ ଆଗରୁ ଯେନ୍ତା ଖବର ଆସଲା ଯେ ସେନର୍ ଛୁଆମାନେ ଭଲସେ ଖାଇ କାଜେ ବି ନି ପାଏବାର୍। ଦର୍ଶକ ବନ୍ଧୁ, ଯେହେତୁ ସେମାନେ ଖାଇ କାଜେ ନି ପାଏବାର୍ ବେଲେ, ଗୁଟେ ଛୁଆ ଯଦି ଠିକ୍ ଭାବରେ ଖାଇ କାଜେ ନି ପାଏବା ବେଲେ, କାଁ ଯେ ମାନେ ସେ କେନ୍ ହିସାବରେ ସେ ପଢ଼ବା? ଚିନ୍ତା କରୁନ୍, ଯଦି ପେଟ୍ ନି ଭରବା ବେଲେ ଛୁଆ କେନ୍ ହିସାବରେ ପାଠ ପଢ଼ବା? ଆପଣ ଯଦି କହୁଛନ୍ ଯେ ମାନେ ଆମେ ଛୁଆମାନକେ ସୁବିଧା ଦଉଛୁଁ, ଆଦିବାସୀ ଛୁଆମାନକେ ସୁବିଧା ଦଉଛୁଁ କହିକିରି ସରକାର ଯଦି ଡିଡିମ୍ବ ପିଟୁଛେ, ସେ ଯେନ୍ ପୂର୍ବତନ ସରକାର ବିଜେଡି ସରକାର ହଉ କି ଏଖେନ୍ ଯେନ୍ ବିଜେପି ସରକାର ଚାଲିଛେ, ସେ ସରକାର ହଉ, ଯଦି ଆପଣମାନେ କହୁଛନ୍ ଆମେ ତୁମର ଭଲ୍ କରୁଛୁଁ, ଆମେ ତୁମର ଲାଗି ପଇସା ଖର୍ଚ୍ଚା କରୁଛୁଁ ବେଲେ ସେ ପଇସାର କିଛି ଲାଭ ହଉଛେ କେଁ? ଏଖେନ୍ ଯଦି କହେବେ, ଗୁଟେ ଛୁଆ ସକାଲେ ଗୁଟେ କଦେଲ ଖାଇକିରି ଦିନ ଭର ରହିପାରବା କେଁ? ଚିନ୍ତା କରୁନ୍, ମୁଇଁ ଇଟା ଏକ୍ଜାମ୍ପଲ୍ ଦେଲି, ମାନେ ଛୁଆ ଗୁରାକେ ଯଦି ତୁମେ ଭରପେଟ ଖାନା ଦେଇ ନି ପାରବ ଯଦି, ଠିକ୍ ଅଛେ, ସରକାର ଯଦି ଦେଇ ନି ପାରୁଛେ, ଗୁଟେ ଯୋଜନା ବି ଯଦି ସରକାର ଛୁଆମାନଙ୍କର ଲାଗି କରଲା ଆମର ଆଦିବାସୀ ଜିଲ୍ଲାରେ, ବେଲେ ଆମର DMF fund ଅଛେ, DMF ନୁ କାଁଜେ ବ୍ୟୟ ବରାଦ ନି ହେବାର୍ ସେ ଛୁଆମାନଙ୍କର ଖାଇ କାଜେ? ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ମାନେ ଯେତେବେଲେ ମିଟିଂ ହଉଛେ, ଯେତେବେଲେ ପଲିଟିକାଲ ମିଟିଂ ହଉଛେ, ଯେତେବେଲେ ସରକାର ନିଜର ବାହି ଲାଗି ପେପରରେ ଏଡ୍ ଦଉଛନ୍, ସେତେବେଲେ କହୁଛନ୍ ଯେ ଆମେ ଏତ୍କିଟା ହଷ୍ଟେଲ ଖୋଲି ଦେଇଛୁଁ, ସେତ୍କିଟା ହଷ୍ଟେଲ ଖୋଲି ଦେଇଛୁଁ, ଆଉ ଇନେ ଛୁଆମାନେ ପାଠ ପଢୁଛନ୍ ଭରପେଟ ଖାନା ଖାଇକିରି। କିନ୍ତୁ ତାର ବାସ୍ତବିକତା ଇଟା ଏ। ଚିନ୍ତା କରୁନ୍, ତାର ପରିଚାଳନା ଦାୟିତ୍ୱ ନୁ ନେଇକିରି ସେନେ ଖାନା ପିନା କେନ୍ତା ମିଲୁଛେ। ମୁଇଁ ତ ଚାହିଁଥିଲେ ଛୁଆମାନଙ୍କର ବାଇଟ୍ ବି ଦେଖେଇ ଦେଇଥିତି, କିନ୍ତୁ ସେ ଛୁଆମାନଙ୍କର ନାଁ ବି ପ୍ରକାଶ କରିଦେଇଥିତି ନା। ଅଧିକାରୀମାନକେ ମୁଇଁ ସେ ଛୁଆମାନଙ୍କର ନାଁ ପ୍ରକାଶ କରଲି ନା ଇନେ ସର୍ବସମ୍ମୁଖରେ କହେବି। କିନ୍ତୁ କଥାଟା ସତ୍ ଆଏ। ଯଦି ଆପଣମାନେ ଯଦି ଭାବୁଛନ୍ ମୁଇଁ ଯଦି କଥାଟା ମିଛ୍ କହୁଛେଁ ବେଲେ, ସେ ଛୁଆମାନକେ ଯେଭେନୁ ହଷ୍ଟେଲ ଖୁଲ୍ଲାନ ଅନ୍ୱେଷା ହଷ୍ଟେଲ, କାଣା କାଣା ଡାଏଟ୍ ଦିଆଯାଉଥିଲା କହିଦଉନ୍, ସରକାର କହିଦଉନ୍ କି ଅଧିକାରୀ କହିଦଉନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ମାନେ ସରକାର ଯୋଜନା କରୁଛନ୍ ଆଦିବାସୀମାନଙ୍କର ନାଁରେ, ବିଭିନ୍ନ ଯୋଜନା କରିଦଉଛନ୍, ଏତ୍କି ଏତ୍କି ଟଙ୍କା ବ୍ୟୟ ବରାଦ କରୁଛୁଁ କହିକିରି, କିନ୍ତୁ ସେଟା ବ୍ୟୟ ବରାଦ ହଉଛେ କେଁ? ସାମାନ୍ୟ ଖାଲି ଠିକାଦାର ପୁଷା ହଉଛେ ୟା ଅଧିକାରୀମାନେ ସେ ଛୁଆମାନଙ୍କର ନାଁରେ ମାନେ ଲକ୍ଷ ଲକ୍ଷ ଟଙ୍କା କମଉଛନ୍, ନିଜର ପକେଟ ଗରମ କରୁଛନ୍। କାଁ ଯେ ହଷ୍ଟେଲ କଥା କହୁଛେଁ, ଆପଣମାନେ ଯେନ୍ ଓଡ଼ିଶା ଆଦର୍ଶ ବିଦ୍ୟାଳୟ କଥା କହୁନ୍ କି ଅନ୍ୟାନ୍ୟ ହଷ୍ଟେଲ, ଆଦିବାସୀ ହଷ୍ଟେଲ କଥା କହୁନ୍, ଦେଖୁନ୍ ତ, ଓଡ଼ିଶା ଆଦର୍ଶ ବିଦ୍ୟାଳୟରେ ହଷ୍ଟେଲ ଗରା ନିର୍ମାଣ ହେଇଛେ, ଯେନ୍ତା ମୋର୍ ପୁରୁଣା ମୁଇଁ ଭିଡ଼ିଓରେ କହିଛେଁ ଯେ ହଷ୍ଟେଲ ନିର୍ମାଣ ହେଇଯାଇଛେ, କିନ୍ତୁ ସେନେ ଆପଏଣ୍ଟମେଣ୍ଟ ନିହା ମିଲେ ଲୋକମାନକେ, ସେମାନେ ଛୁଆମାନେ ବି ରହି ନିହା ପାରନ୍। ବେଲେ ସେ ହଷ୍ଟେଲ ନିର୍ମାଣର ଫାଇଦା କାଣା? ସେଟା ଠିକାଦାର ପୁଷା ନୁହେଁ କେଁ? ଏଖେନ୍ ଇ ଅନ୍ୱେଷା ହଷ୍ଟେଲ କଥା ଯେନ୍ କହେଲି, ଚିନ୍ତା କରୁନ୍, ଆମର୍ ଇନେ ଯେନ୍ ହଷ୍ଟେଲ ଅଛେ ସଦର ବ୍ଲକରେ, ସେଟା ସଦର ବ୍ଲକର WEO ବୁଝବାର୍ କଥା। ତାଙ୍କେ ବି ଯାଇକିରି ପଚରାଲି ଯେ ଆପଣ କାଜେ ଦାୟିତ୍ୱରେ ନିନ, ସେଟା ଅଧିକାରୀକେ ପଚରଉନ୍ କହିକିରି କହେଲେ। ମୁଇଁ ତ ଯାଇକିରି ଆପଣଙ୍କର ବଡ଼ଗାଁ WEO କେ ବି ପଚରାଲି, ଯେନ୍ ଦାୟିତ୍ୱରେ ସେ ଅଛନ୍, ଆମର୍ ଇନ ସଦର ବ୍ଲକର ହଷ୍ଟେଲ ଦାୟିତ୍ୱରେ, ଯେନ୍ଟା କି ବେନିୟମ କଥା। DWO କେ ବି ପଚରେଇଛେଁ, ନିଶ୍ଚିତ ଭାବରେ ଆପଣମାନେ ତାଙ୍କର ବାଇଟ୍ ବି ଦେଖିପାରବେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ଯେ କେନ୍ ପ୍ରକାର ଚାଲୁଛେ କହିକିରି। ଇତାର ଉପରେ ମୁଇଁ ଯେତେବେଲେ DWO କେ ପଚରାଲି, ସେ କାଣା କହେଲେ ଆପଣମାନେ ଶୁନି ପକଉନ୍ 2 ମିନିଟ୍। ସେଇଟା। ତ ଦେଖନ୍ତୁ, ଆମର ଯେଉଁ ଅନ୍ୱେଷା ହଷ୍ଟେଲ ବିଷୟରେ ଆପଣ କହୁଛନ୍ତି, ଯେଉଁଠିକି ଆମର ପିଲାମାନେ ହଷ୍ଟେଲ ରହିକି ବିଭିନ୍ନ ଇଂଲିଶ ମିଡ଼ିୟମ ସ୍କୁଲରେ ପଢ଼ିବା ପାଇଁ ଯାଉଛନ୍ତି, ସେଠି ଆମର 1100 ପିଲା ଅଛନ୍ତି, 1000 ନାହିଁ, 1100 ପିଲା ଅଛନ୍ତି ସୁନ୍ଦରଗଡ଼ରେ। ଅନୁରୂପ ଭାବରେ 1000 ପିଲା ଅଛନ୍ତି ରାଉରକେଲାରେ। ଏମିତି ଆମର ପାଖାପାଖି 2100 ପିଲା ଅଛନ୍ତି ଏଇ ଅନ୍ୱେଷା ସ୍କିମ୍ରେ। ତ ଅନ୍ୱେଷା ସ୍କିମ୍ରେ ଯେଉଁଟା ଆପଣ, ସରକାରଙ୍କର ନିୟମ ଅଛି, ଜଣେ WO ପ୍ରିଫରେବଲି ଯେଉଁ ବ୍ଲକରେ ସେ ହଷ୍ଟେଲଟା ଥିବ, ସେଇ ବ୍ଲକର WO superintendent ରହିବେ। ଆଉ ତା ସହିତ ତାଙ୍କର ଯେଉଁଟା ୱାର୍ଡେନ୍ କି ମେଟ୍ରନ୍ କି କୁକ୍, ଯାହା ଯେମିତି ରହିବା କଥା ରହିବେ, ତାଙ୍କୁ ସାହାଯ୍ୟ କରିବା ପାଇଁ, ହଷ୍ଟେଲ ଚଲେଇବା ପାଇଁ। ତ ଏଇ ଆମର ସୁନ୍ଦରଗଡ଼ରେ ଆମର ଯଦିଓ ହେଡ଼କ୍ୱାର୍ଟର ବ୍ଲକରେ ଆମର WO ଅଛନ୍ତି, ହେଡ଼କ୍ୱାର୍ଟର ବ୍ଲକର ଆମେ WOକୁ ସେଠି ସୁପରିନଟେଣ୍ଡେଣ୍ଟ ହିସାବରେ ନ ରଖିକି ଆମେ ନିୟର ବାଇ WO, ଯିଏକି ଜଣେ ଏଠିକାର ଏଇ ପିଲା, ତାକୁ ଆମେ ସୁପରିନଟେଣ୍ଡେଣ୍ଟ ହିସାବରେ ଆମେ ରଖିଛୁ, ଏଇଥିପାଇଁ କି ସେ ବହୁତ ସମୟ ଦେଇପାରିବେ। ଏଠି ଜଣେ ଆମର ଲେଡି WO ଅଛନ୍ତି ଏଠି ହେଡ଼କ୍ୱାର୍ଟର୍ସରେ। ସେଠି ଯେଉଁ ପିଲା ଅଛନ୍ତି ସେ ଜେଣ୍ଟସଟା, ଆଉ ସେ, ଦେଖିଛି ମୁଁ, ସେ ବହୁତ ଆକ୍ଟିଭ। ତେଣୁକି ସେ ଅନ୍ୱେଷା ପିଲାମାନଙ୍କ ପାଇଁ, ତାଙ୍କର ଭଲ ମ୍ୟାନେଜମେଣ୍ଟ ପାଇଁ ସେ ସମୟ ଦେଇପାରିବେ, ସେଇଥିପାଇଁ ତାଙ୍କୁ ଆମେ ସେଠି ରଖିଛୁ। ଆଉ 2 ନମ୍ବର ହେଲା, ଆପଣ ଅନଅଫିସିଆଲି ଯାହାକୁ ରଖାହେଇଛି ବୋଲି କହୁଛନ୍ତି ସୁପରିନଟେଣ୍ଡେଣ୍ଟ ହିସାବରେ, ପ୍ରଥମରେ ଯେତେବେଳେ ସରକାରଙ୍କର ନିୟମ ନଥିଲା ଯେ WO ଜଣେ ସୁପରିନଟେଣ୍ଡେଣ୍ଟ ହେଇକି ରହିବେ ଅନ୍ୱେଷା ହଷ୍ଟେଲରେ, ସେଇ ସମୟ, ସେଇ ତା ପୂର୍ବରୁ ଆମର ଜଣେ ଟିଚର ସେ ହଷ୍ଟେଲଟା ବୁଝୁଥିଲେ ସୁପରିନଟେଣ୍ଡେଣ୍ଟ ହିସାବରେ। ତ ଏବେ WO superintendent ହେଲା ପରେ ମଧ୍ୟ ତାଙ୍କୁ ଆମେ କଣ୍ଟିନ୍ୟୁ କରାଉଛୁ, କାହିଁକି ନା WO ପାଇଁ ସେଇଟା ତାଙ୍କ ପାଇଁ ଗୋଟେ ସାହାଯ୍ୟ ହେବ, ହେଲ୍ପିଂ ହ୍ୟାଣ୍ଡ ହେବ, କାହିଁକି ନା ସେ ଅଲରେଡ଼ି ଆକ୍ୱେଣ୍ଟେଡ୍ ଅଛନ୍ତି ହଷ୍ଟେଲ ମ୍ୟାନେଜମେଣ୍ଟରେ, କେମିତି କ'ଣ କରାହୁଏ ସେଇଟା। ତ ଏଥିପାଇଁ ଆମେ ଏଇ ବ୍ୟବସ୍ଥା କରିଛୁ। ଦେଖନ୍ତୁ, ସେଇଟା ଯେଉଁଟା ଆପଣ କହିଲେ, ସେଇଟା ନୁହଁ ଯେ ତାଙ୍କର ପାଠ ସମୟରେ, ଯେଉଁଟାକି ଆପଣଙ୍କର ପିଲାମାନଙ୍କୁ ପଢ଼େଇବା ସମୟ ହେଲା 9ଟାରୁ ସନ୍ଧ୍ୟା 4ଟା କି 5ଟା ମଧ୍ୟ ହଉ, ସେଇ ସମୟରେ ତାଙ୍କର ସେ ସ୍କୁଲକୁ ଯାଆନ୍ତି, ଯେଉଁଟାକି ଏଇଠି 20-22 କିଲୋମିଟର ଦୂରରେ ତାଙ୍କର ସ୍କୁଲ ଅଛି। ସେଇଟା ସେ ତାଙ୍କର ସ୍କୁଲର ମଧ୍ୟ ଦାୟିତ୍ୱ ତୁଲାନ୍ତି ଆଉ ତା ସହିତ ସ୍କୁଲ ସରେଇକି ସେ ଏଠିକୁ ଆସନ୍ତି। ସେ ଆମକୁ କେବେ କହିନାହାନ୍ତି ଯେ ମୁଁ କରିପାରୁନାହିଁ ବୋଲି। ଯଦି ସେ କହିବେ, "ନାଇଁ ଆଜ୍ଞା, ମୁଁ ଏଇ କାମରେ ରହିବା ଯୋଗୁଁ ମୁଁ ମୋର ସ୍କୁଲର ଦାୟିତ୍ୱ ତୁଲେଇ ପାରୁନାହିଁ", ତାହେଲେ ଇନଷ୍ଟାଣ୍ଟଲି ସେଇଦିନ ହିଁ ଆମେ ତାଙ୍କୁ କହିବୁ, "ଓକେ, ଠିକ୍ ଅଛି, ରହିଯାଆନ୍ତୁ।" ସେଇଟା ଆପଣ ସେ ଯୋଉ ବ୍ରେକଫାଷ୍ଟ ବିଷୟରେ କହୁଛନ୍ତି, ଯୋଉଟା ପିଲା ନେଇକି ଯାଉଛନ୍ତି ସ୍କୁଲକୁ, ସେଇଟା ପୁରୁଣା ଦିନର କଥା କହୁଛନ୍ତି। ସେଇଟା ସରକାର ବହୁତ ଦିନ ହେଲାଣି, କେତେ, ପାଖାପାଖି 1.5 ବର୍ଷ ନା ବର୍ଷେ ହେଲାଣି ଚେଞ୍ଜ କରିଦେଇଛନ୍ତି ତାଙ୍କର ମେନୁ ଚାର୍ଟ। ଏବେ ତାଙ୍କର ବଢ଼େଇ ଦେଇଛନ୍ତି ସେପାରେଟ୍ ତାଙ୍କର ଜଳଖିଆ ପାଇଁ, ଏସବୁ ପାଇଁ 300 ଟଙ୍କା ଏକ୍ସଟ୍ରା ଆହୁରି ସାଙ୍କସନ୍ କରିଛନ୍ତି ସରକାର ତାଙ୍କ ପାଇଁ। ତ ଏବେ ଆପଣ ଯୋଉଟା କହୁଛନ୍ତି ଗୋଟେ ବିସ୍କୁଟ ପ୍ୟାକେଟ୍ ଧରିକି ଯାଉଛନ୍ତି ବୋଲି, ସେଇଟା ପୁରୁଣା ଦିନର କଥା। ବର୍ତ୍ତମାନ ଆପଣ ଚେକ୍ କରନ୍ତୁ, ସେମାନଙ୍କର ଖାଦ୍ୟ ଯୋଉଟା ନେଇକି ଯାଉଛନ୍ତି ସ୍କୁଲକୁ, ଅଲଗା ଯୋଉ ପିଲାମାନେ, ଜେନେରାଲ ପିଲାମାନେ ଆସୁଛନ୍ତି, ତାଙ୍କର କ୍ୱାଲିଟି ସହିତ ସମାନ। ଦର୍ଶକ ବନ୍ଧୁ, ଶୁଣଲେ ତ DWO କାଣା ତାଙ୍କର ଉତ୍ତର ଦେଲେ। ନିଶ୍ଚିତ ଭାବରେ ଆପଣ ଦେଖୁନ୍, ଆମର ସୁନ୍ଦରଗଡ଼େ ଆଦିବାସୀ ଜିଲ୍ଲାରେ କେନ୍ତା ସବୁ ମାନେ ସରକାରୀ ଅଧିକାରୀମାନେ ତାଙ୍କର ମନ ଇଚ୍ଛା କାରବାର କରୁଛନ୍। ମୁଇଁ ଯଦି ମିଛ୍ କହୁଛେଁ, ଆପଣମାନେ ଯାଇକରି ପଚରା ଉଚରା କରିପାରନ୍ ଯେ ଅନ୍ୱେଷା ହଷ୍ଟେଲ ଥି ଯେନ୍ ପିଲାମାନେ ଅଛନ୍, ପ୍ରାୟ 1000 ପାଖାପାଖି, ତାର୍ ସାଙ୍ଗେ ଯେନ୍ ଆମର ଅଲେକେରା ଥି ଯେନ୍ ଆଦିବାସୀ ହଷ୍ଟେଲ ଅଛେ, ଆଶ୍ରମ ସ୍କୁଲ ମେ ବି, ସେନେ ଯେନ୍ ହଷ୍ଟେଲ ଅଛେ, ତିନିଟାର ପରିଚାଳନା ଦାୟିତ୍ୱ ନନ୍ ଅଫିସିଆଲ ଭାବରେ ଜଣେ ଲୋକ୍ ବୁଝୁଛନ୍। ଚିନ୍ତା କରୁନ୍, ଏତେ ଗୁଡ଼ିଏ ପିଲାର ଦାୟିତ୍ୱ ଜଣେ ବୁଝୁଛନ୍। ତାରପରେ ସରକାରୀ ହିସାବରେ ବଡ଼ଗାଁର WEO ଇ ଯେନ୍ ଅନ୍ୱେଷା ହଷ୍ଟେଲ ଦୁଇଟା ଯେନ୍ କିରେଇରେ ଅଛେ, ଆମର ଭବାନୀପୁର ସ୍ପୋର୍ଟସ ହଷ୍ଟେଲରେ ଅଛେ, ତାର ଦାୟିତ୍ୱକେ ନେଇଛନ୍ ବଡ଼ଗାଁର ଲୋକ୍। କାଁଜେ ସଦର ବ୍ଲକର WEO କେ ଦାୟିତ୍ୱ ନି ଦିଆଯାଏ, ବେନିୟମ ଭାବରେ ବଡ଼ଗାଁର WEO କେ ସେ ଦାୟିତ୍ୱ ଦିଆଯାଇଛେ। ନିଶ୍ଚିତ ଭାବରେ ଆପଣ ଯେନ୍ ଏଖେନ୍ DWOଙ୍କର କଥା ଶୁନଲେ ସେନୁ ଜାନି ପାରୁଥିବେ। ମୋର୍ ଖାଲି କାମ ହଉଛେ, ଯେହେତୁ ମୁଖ୍ୟ ଧାରାର ମିଡ଼ିଆ ଆପଣକେ ଇ ସବୁ ଖବର ନି ଦିଏ ଯେ ଆଦିବାସୀ ମାନକର୍ ନାଁରେ କେନ୍ତା ଚଞ୍ଚକତା ହଉଛେ, ଆଦିବାସୀ ପିଲାମାନକେ ପଢ଼ାବାର୍ ନାଁରେ କେନ୍ତା ଖାଲି ପେଟ୍ ରଖାଯାଉଛେ, ଆଉ ସେମାନେ ଭାବୁଛନ୍ ଯେ ଇ ଖାଲି ପେଟ୍ ରହିକିରି ଛୁଆମାନେ ପଢ଼ବେ, ଇଟା କେନ୍ ସମ୍ଭବ ହେ? ଇଟା ଆପଣଙ୍କର ଲାଗି ପ୍ରଶ୍ନ ହେ ଦର୍ଶକ ବନ୍ଧୁ। ଇନେ MP ବି ଆଦିବାସୀ MP ଅଛନ୍, ଇନର୍ ବିଭିନ୍ନ MLA ବି ଆଦିବାସୀ ସମ୍ପ୍ରଦାୟର ଅଛନ୍। ଆଉ ଆପଣମାନେ ଚିନ୍ତା କରୁନ୍, ଟ୍ରାଇବାଲ ଡିଷ୍ଟ୍ରିକ୍ଟ ଥି ଟ୍ରାଇବାଲ ଛୁଆମାନଙ୍କର ନାଁରେ କେନ୍ ପ୍ରକାର ଧାନ୍ଧଲି ଚାଲିଛେ। ପ୍ରଶାସନ ନିଶ୍ଚିତ ଭାବରେ ଇତାର ଉପରେ ପଦକ୍ଷେପ ନେବାର କଥା। ସରକାର, ନୂଆ ସରକାର ଆଇଛନ୍, ମୋହନ ମାଝୀର ସରକାର, ମତେ ବିଶ୍ୱାସ ଅଛେ ଇତାର ଉପରେ ଦୃଢ଼ ପଦକ୍ଷେପ ନେବେ କହିକିରି। ଆଉ ପିଲାମାନକେ ଭରପେଟ ଖାଇକେ ଯେ ମିଲୁ, ଯେନ୍ ଆଦିବାସୀ ଛୁଆମାନେ ହଷ୍ଟେଲ ଥି ରହୁଛନ୍, ସେଟା ମୋର୍ ଆଗାମୀ ଦିନ ଥି ଆଶା ଅଛେ। ଆଉ ଯେନ୍ ଆପଣଙ୍କର ଓଡ଼ିଶା ଆଦର୍ଶ ବିଦ୍ୟାଳୟ ବି ଯେନ୍ ହଷ୍ଟେଲ ସବୁ ତିଆରି ହେଇଛେ, ସେଟା ଯଥାଶୀଘ୍ର ଚାଲୁ ହଉ। ତାର୍ ସାଙ୍ଗେ ସାଙ୍ଗେ ଯେନ୍ ଅନ୍ୱେଷା ହଷ୍ଟେଲ ଅଛେ, ତାର୍ ସୁପରିଚାଳନା ହଉ କହିକିରି ମୋର୍ ଆଶା ଅଛେ। ଦେଖାମା ଦର୍ଶକ ବନ୍ଧୁ, ଆଗାମୀ ଦିନ ଥି କାଣା ହଉଛେ, ଆମର୍ ଭିଡ଼ିଓ ବିଷୟରେ କେହି କିଛି ପଦକ୍ଷେପ ନଉଛନ୍ କି ମାନେ ହାତ ବାନ୍ଧିକିରି ବଇଛନ୍, କାହାକେ ଫରକ ପଡ଼ୁ ନି ପଡ଼ୁ। ଦର୍ଶକ ବନ୍ଧୁ, ଆମେ ତ ଖବର ନେଇକିରି ଆଏମା, ଜବ ତକ୍ କୌଣସି ସମସ୍ୟାର ସମାଧାନ ନି ହୁଏ। ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ହେଲେ ଇଟାକେ ଲାଇକ୍ କରୁନ୍, ଆଉ ଇଟାକେ ହ୍ୱାଟ୍ସଅପ୍ ମାଧ୍ୟମରେ ଇ ଭିଡ଼ିଓ ମାନେ ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍କେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ସେୟାର କରୁନ୍। ଆଉ ଯଦି ମତେ ସପୋର୍ଟ କରେକେ ଚାହୁଁଛନ୍, ହେଲେ ୟୁଟ୍ୟୁବରେ ଯାଇକରି ଆପଣମାନେ ଜଏନ୍ ବଟନ୍ ଦବଉନ୍। ଆହୁରି ଯଦି ସପୋର୍ଟ କରେକେ ଚାହୁଁଛନ୍, ହେଲେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଆଉ ଦୁସରା ଲୋକକେ ବି ସବସ୍କ୍ରାଇବ୍ କରେକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।